ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଉ ଆଜି ସକାଳ ସକାଳ ଗାଧି ପାଧି କରି ପୂଜା ପାଠ ସାରି କରି ରେଡ଼ି। ଆଜି ମଙ୍ଗଳବାର। ଆଜିକା ସବୁ ଖାନା ଟିକେ ଟିକେ ଆଡ଼ଜଷ୍ଟ କରାହେଇଛେ। ଯେନ୍ତା ମିଠା ଟିକେ ଅଛେ, କଦଲୀ ଟିକେ ଅଛେ, ତରକାରୀ ଟିକେ ଅଛେ, ବରା ଦୁଇଟା ଅଛେ, ଛାନି ଦେଇଛେ ଆଉ ଥରେ, ପୁରୀ ଟିକେ, ସେଉ ଟିକେ, ଭୁଜା ଦୁରା ଅଛେ। ସବୁ ଟିକେ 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 ଅଛେ। ଆମେ ଦୁଇ ମା ପୁଅ ଖାଇମୁ ଏବେକା। ତ ଫ୍ରେଣ୍ଡ ମାନେ, ଏବେ ଲଞ୍ଚର ତିଆରି କର୍ମା। ପାନି ତ ବସା ହେଲାନ, ବାସନ ଦୁଇ ଖଣ୍ଡ ଅଛେ, ମାଜି ଦେମା। ପହଲା ଚାଉଲ ଟିକେ ଧୁଇ କରି ଲଗେଇ ଦଉଁ, ଡାଲି ବସେଇ ଦେମା। ତ ଆଜି ସିମ୍ପଲ୍ ଦାଇଲ ବନାମା, ଝୁନଗା ଦାଇଲ। ଟମାଟୋ ଆଉ ବାଇଗଣ ଏଟା ଧୁଇ ଦିଆ ହେଇଛେ। ଏବେକା ଦାଇଲ ଟିକେ ଧୁଇମା। ବାସନ ଟିକେ ମାଜିଦେଲେ ଅଧା କାମ ସରିଯିବା, ହେଲେ ବାସନ ନାଇଁ ମାଜିବାର କଥା। କମ୍ ଅଛେ, କମ୍ ଅଛେ ବୋଲି ମାଜି ଏକା ନାଇଁ ପାରେ। ତ ଫ୍ରେଣ୍ଡ ମାନେ, ଏବେ ଭେଣି ଭାଜମା। ଭେଣି କାଟି କୁଟା କରି ରେଡ଼ି କରିଦେଇଛେଁ। ଭେଣି ଭାଜମା ଏବେକା। ପହଲା ସୁରସୁ ଆଉ ମିର୍ଚା, ତ କଞ୍ଚା ମିର୍ଚା ଏଥିରେ ହିଁ ପକେଇ ଦେଇଛେଁ। ତ ଏଇଟା ଦେମା। ଟିକେ କମ୍ ଗ୍ୟାସ୍ରେ ଛନେଇ ଘୋଡ଼େଇକେ ଛନେଇ ଘୋଡ଼େଇକେ ଭାଜିଦେମା। ତ ଫ୍ରେଣ୍ଡ ମାନେ, ଅଲମୋଷ୍ଟ ହେଇଗଲାନ, ଟମାଟୋ ଟିକେ ଦେଇଦଉଁ। ଆଉ ଟମାଟୋ ହେଇଗଲେ ହେଇଗଲା। ମାନେ ସମସ୍ତେ, ଆଜିକା ସନ୍ଧ୍ୟା ହେଲାନ, ଏବେକା ଘରର୍ କିଛି କାମ୍ କରିଦଉଁ। ରାତିରେ ରନ୍ଧାବଢ଼ା କିଛି କରବାର୍ ନ, ଭାତ ନଗଦିଛେ, ତ ଖାଲି ଏଟା ମାନକେ ଛୋଟ୍ ଥିରେ ରଖିଦଉଁ ଆରୁ ବାସନ କୁସନ ସବୁ ମାଜିଦେମା। ଆର୍ କାଣା, ତୁଇ କାଁ ହେଲା ଡୁଙ୍ଗୁଛୁ ମତେ କହ ତ? ମୁଇଁ କହୁଛେ କିଛି ନି ରାନ୍ଧବାର, ବ୍ଲଗ ଛୋଟ ହେଇଯିବା, 1-2 ମିନିଟ୍ର ହେବା। ହେଲେ ବ୍ଲଗ ବନାବାର ଲାଗି ରାନ୍ଧମି ହେ। ହଁ। ମୁଇଁ କହୁଛେ ଆଜି ସ୍ପେଶାଲ ଆଲୁ ପରଠା ବନା। ଆଲୁ। ଦାଏଲ ରଖି। ବଡ଼ ପିଲା। ତ ଫ୍ରେଣ୍ଡ ମାନେ, ବାସନ ସବୁ ରଖିଦଉଁ। ଆଉ ଆଜିର ଭିଡିଓ ଏଣ୍ଡ କର୍ମା। କାମ ସରିଗଲା। ତ ଭଲ୍ ଲାଗୁଛେ ବେଲେ ବ୍ଲଗ ମାନେ ଦେଖିବେ। ଏବେ ତ ବାହାରଟା ମାନେ କିଛି ନି କରବାର ନ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। Okay, bye.